ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଝୁନି ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଆ କଥାନୀମାଲାକେ। ଆପଣମାନେ ସଭେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଗୁଟେ କଥା ଆମର୍ ଛୁଆ ଦିନୁ ଆମେ ଶୁନି ଆସୁଛୁଁ କି ଯେନ୍ଟା ଭାଗ୍ୟରେ ଥିବା ସେଟା ଯେନ୍ତା ହଉ ମିଲସି ବୋଲି। ସେଟା ଭଲ୍ ହେଉ କି ଖରାପ ହେଉ, ଭାଗ୍ୟର ଲେଖାକେ କେହି ବଦଲେଇ ନାଇଁ ପାରନ୍। ଆଜି ସେ ଭାଗ୍ୟର ଲେଖା ଉପରେ ଗୁଟେ ଗପଟେ ଶୁନମା। ତ ଚାଲୁନ୍ ଆମର୍ ଗପଟା ଷ୍ଟାର୍ଟ କର୍ମା। ଗୁଟେ ଗାଁରେ ହରି ବୋଲି ଗୁଟେ ଲୋକଟେ ରହୁଥିସି। ସେ ବହୁତ ଗରିବ ଥିସି। ଇଆଡ଼୍ ସିଆଡ଼୍ କାମ୍ କରି କରି ଯେନ୍ତା ସେନ୍ତା କରି ତାର୍ କୁଟୁମଟା ଚଲଉଥିସି। ବହୁତ ବରଷ ପରେ ତାର୍ ଘରେ ଗୁଟେ ଛୁଆଟେ ହେବା। ସେ ଛୁଆଟା ବହୁତ ସୁନ୍ଦର ଥିସି। ଘରେ ସଭେ ବହୁତ ଖୁସ୍ ଥିସନ୍। ସେନକେ ଗୁଟେ ପଣ୍ଡିତ ବାବାଟେ ଆସବେ। ହରି ସେ ବାବାକେ କହବା, "ମୋର୍ ଛୁଆକେ ଟିକେ ଦେଖି ଦଉନ୍ ତ, ଆଉ ଆପଣଙ୍କର ଆଶୀର୍ବାଦ ଟିକେ ଦଉନ୍ ଯେ ମୋର୍ ଛୁଆଟା ବଡ଼୍ ମନୁଷଟେ ହେବା।" ଏନ୍ତା କହବା। ହରିର କଥା ଶୁନିକରି ବାବା ସେ ଛୁଆକେ ଧରବେ ଆଉ ଦେଖବେ ଯେ ସେ ଛୁଆର ହାତେ ଗୁଟେ ଚିହ୍ନାଟେ ଥିବା। ସେ ଚିହ୍ନାଟା ଗୁଟେ ଏନ୍ତା ଚିହ୍ନା ଥିସି ଯେ ଯାହାର୍ ଦିହେଁ ବି ଥିବା ସେ ରାଜଭୋଗ କରବା। ବାବା ଦେଖିକରି ହରିକେ କହେବେ, "ତୋର୍ ପୋ ତ ବହୁତ ବଡ଼୍ ରାଜା ବନବା। ଯେନ୍ ଦିନ ଇ ଛୁଆକେ 18 ବରଷ ହେବା, ସେଦିନ ଇ ରାଜ୍ୟର ରାଜାର ଝିକେ ବିହା ହେବା ଆଉ ନିଜେ ରାଜା ବନବା।" ଇଟା ଶୁନିକରି ଘରର୍ ଲୁକେ ବହୁତ ଖୁସ୍ ହେବେ। ଛୁଆ ରାଜା ହେବାର୍ କଥାଟା ଗାଁ ଯାକେ ଚର୍ଚ୍ଚା ହେବା। ସଭେ ସେ ଛୁଆକେ ଦେଖି ଆସବେ। ସେ ଟାଇମରେ ସେ ରାଜ୍ୟର ରାଜା ବୁଲି ବାହାରିଥିସନ୍। ସଭେ ହରି ଘରକେ ଯିବାର୍ ଦେଖିକରି ପଚରାବେ ଲୋକମାନଙ୍କୁ ରାଜା। ସେମାନେ ସବୁ କଥା କହେବେ। ରାଜା ବି ହରି ଘରକେ ଯିବେ ଆଉ ପଚରାବେ ସେନ। ସେ ଟାଇମରେ ବାବାଟା କହେବେ, "ହଁ, ସତ୍ କଥା ଏ, ଇ ଛୁଆଟା 18 ବରଷ ହେଲେ ରାଜାର ଝିକେ ବିହା ହେବା, ଇଟା ତାର୍ ଭାଗ୍ୟରେ ଲେଖା ହେଇଛେ।" ଇଟା ଶୁନିକରି ରାଜା ପୁରା ରାଗି ଯିବେ ଆଉ ସେ ବାବାକେ କହେବେ, "ମୁଇଁ ଏନ୍ତା କେଭେ ନାଇଁ ହେଇଦିଏଁ, ମୋର୍ ଝିକେ ଏନ୍ତା ଗୁଟେ ଭିକାରୀ ଘରେ ନାଇଁ ଦିଏଁ। ମୁଇଁ ତାର୍ ଭାଗ୍ୟର ଲେଖାକେ ମୁଇଁ ନିଜେ ବଦଲେଇ ଦେମି।" ବାବା କହେବେ, "ରାଜା, ଆଜି ଦିନ ତକ୍ ଭାଗ୍ୟର ଲେଖାକେ କେହି ବଦଲେଇ ନାଇଁ ପାରି। ତୁମେ ଯଦି ଚେଷ୍ଟା କରମି ଭାବୁଛ, କରି ଦେଖ। ଆଜିରୁ 18 ବରଷ ପରେ ଭେଟ୍ ହେମା, କାଣା ବଦଲେଇ ପାରବ ଯେ ମତେ କହେବ।" ରାଜା ଠିକ୍ ଅଛେ ବଲବେ ଆଉ ସେନ ପଲାବେ। ରାଜା ଖାଲି ଚିନ୍ତା କରୁଥିସନ୍, ହେ ଛୁଆକେ କେନ୍ତା କରି ମାରି ହେବା ବୋଲି। ତାକର୍ ଆଖିରେ ଆଉ ଝୁମରା ନାଇଁ। କିଛି ଦିନ ଗଲା ପରେ ରାଜା ଗୁଟେ ମହାଜନ ବୁଢ଼ା ବେଶ ଧରବେ ଆଉ ହରି ଘରକେ ଯିବେ। ସେନ ହରି ଆଉ ତାର୍ କନ୍ୟାକେ କହେବେ, "ତୋର୍ ଛୁଆକେ ମତେ ଦେଇଦେ, ମୁଇଁ ତମକୁ 10,000 ଟଙ୍କା ସ୍ୱର୍ଣ୍ଣ ମୁଦ୍ରା ଦେମି" ବଲବେ। ଏନ୍ତା ଶୁନିକରି ହରିର କନ୍ୟା ରାଗିଯିବା ଆଉ "ମୋର୍ ଛୁଆକେ କାହାକେ ନାଇଁ ଦିଏଁ, ଯେତେ ଟଙ୍କା ଦେଲେ ବି" ବଲବା। ମହାଜନ ବୁଢ଼ା କହେବା, "ଇ ଛୁଆଟା ବହୁତ ବୁଦ୍ଧିମାନ ହେବା, ତୁମେ ଯଦି ରଖବ ବେଲେ ଭଲସେ ଖୁଏଇ ବି ନାଇଁ ପାର ଟିକେ। ମତେ ଦିଅ ଯେ ମୁଇଁ ସବୁ ବୁଝମି ଇ ଛୁଆର।" ଇଟା ଶୁନିକରି ଭାବବେ ଦୁହି ଜଣ କି ହଁ, ଆମେ ତ ଭଲସେ ନାଇଁ ରଖିପାରୁଁ, ଆମର୍ ଛୁଆଟା ଯାଉ ଯେ ହେଲେ ଭଲସେ ରହେବା। ଏନ୍ତା ଭାବିକରି ସେ ମହାଜନକେ ଛୁଆଟା ଦେଇଦେସନ୍। ମହାଜନ ବୁଢ଼ା ନେବା ଆଉ ଗୁଟେ ନଦୀ ତରାନୁ ସେ ଛୁଆକେ ମାରିକରି ଫିକିଦେମି ଭାବୁଥିସି, ବାକି ସେ ଛୁଆକେ ଦେଖିକରି ମାରି ନାଇଁ ପାରେ ଆଉ କାଠର୍ ବାକସ୍ ଗୁଟେରେ ଭରିକରି ଉହୁଲେଇ ଦେବା। ଆଉ ଭାବବା କି ଇ କାଠର୍ ବାକସ୍ଟା ତ ଅଧା ଦୂର୍ ଗଲେ କି ବୁଡ଼ି ଯିବା, ଇ ଛୁଆଟା ହେନ୍ତେ ମରିଯିବା। ଏନ୍ତା ଭାବବା ଆଉ ପଲାବା ସେନରୁ। ସେ ଉହୁଲି ଉହୁଲି ଯାଇକରି ଗୁଟେ ନଦୀ ତରେ ରହିଯିବା। ସେନକେ ସହରର ଧନୀ ଲୋକଟେ ସୂର୍ଯ୍ୟଙ୍କୁ ପାନି ଦେବାର୍କେ ଆସିଥିସନ୍। ବାକସ୍କେ ଦେଖବେ, କାଣା ଅଛେ ବୋଲି ଖୁଲବେ କି ଦେଖବେ ଯେ ବହୁତ ସୁନ୍ଦର ଛୁଆଟେ ଅଛେ। ସେ ଧନୀ ଲୋକର ବି ଛୁଆ ପିଲା ନାଇଁ ଥାନ୍। ଇ ଛୁଆକେ ଦେଖିକରି ସେ ବହୁତ ଖୁସ୍ ହେଇଯିବେ ଆଉ ଘରକେ ନେଇକରି ନିଜର ପୁଅ ବନେଇକରି ରଖବେ। ସେ ଛୁଆଟା ଦିନକେ ଦିନ ବଡ଼ ହେତେଲ୍ ଯିବା, ସୁନ୍ଦର ଯେନ୍ତା ଥିବା, ବୁଦ୍ଧି ବି ହେନ୍ତା ଥିସି। ଥରେ ରାଜା ସହରକେ ଯାଇଥିବେ, ସେନ ଇ ପିଲାର ଚର୍ଚ୍ଚା ଶୁନିକରି ଭାବବେ କି ଇତାର୍ ସାଙ୍ଗେ ମୋର୍ ଝିକେ ବିହା କରାମି। ସେ ଧନୀ ଲୋକର ଘରକେ ଆସବେ ଆଉ କହେବେ, ମୋର୍ ଝିକେ ତୁମର୍ ପୁଅ ସାଙ୍ଗେ ବିହା କରାବାର୍‌କେ ଚାହୁଁଛେଁ। ଇଟା ଶୁନିକରି ସେ ଧନୀ ଲୋକଟା କହେବା, ଇଟା ମୋର୍ ନିଜର୍ ପୁଅ ନାଇଁ ସେ, ଥରେ ମୁଇଁ ନଦୀକେ ଯାଇଥିଲି, ସେନ ଗୁଟେ ବାକସ୍‌ରେ ଭରି ହେଇକରି ଉହୁଲି ଉହୁଲି ଆସିଥିଲା, ମୁଇଁ ତାହାକେ ପାଇଥିଲି ବଲବା। ଇଟା ଶୁନିକରି ରାଜା ଜାନି ପକାବେ ଇଟା ସେ ପିଲା ଏ ବୋଲି। ସେ ରାନୀ ନିକେ ଗୁଟେ ଚିଠିଟେ ଲେଖିବେ ଆଉ ସେଥିରେ ତାକର୍ ରାଜକୀୟ ଚିହ୍ନା ଦେଇକରି ସେ ପିଲାକେ କହେବେ, ମୋର୍ ଯିବାର୍ ବହୁତ ଦିନ ଲାଗିଯିବା ଆଉ ରାନୀକେ ଇ ଚିଠିଟା ଦେବାର୍ ବହୁତ ଜରୁରୀ ଏ, ତମେ ଟିକେ ଯାଇକରି ଦେଇଦେବ। ସେ ପିଲାଟା ହଁ କହେବା ଆଉ ବାହାରି ଯିବା। ବହୁତ ଦୁରିଆ ଯିବା କି ସେ ପିଲାଟା ଥକି ଯିବା ଆଉ ସନ୍ଧ୍ୟା ବି ହେଇଯାଇଥିସି ନ। ବେଲେ ସେନ ଗୁଟେ କୁଟିଆଟେ ଦେଖବା ଆଉ ଭାବବା, ଯାଏସିଁ ଇନ ଟିକେ ଶୁଇମି ଆଉ ସକାଲ ହେଲେ ବାହାରମି। ଏନ୍ତା ଭାବିକରି ଭିତରକେ ଯିବା କି ସେନ ଗୁଟେ ବୁଢ଼ୀଟେ ଥିସି। ସେ ବୁଢ଼ୀ କହେବା କି ଇଟା ଡାକୁମାନଙ୍କର ଅଡ୍ଡା ଏ, ତତେ ଦେଖଲେ ମାରିଦେବେ, ତୁଇ ଅଲଗା କେନ୍ ଜାଗା ଦେଖ ବଲବା। ସେ ପିଲା ବୁଢ଼ୀକେ ସବୁ କଥା କହେବା ଆଉ ମତେ ଆଜି ରାତିକ ଇନ ଶୁଇ ଦିଅ, କାଲି ତ ପଲାମି ମୁଇଁ ବଲବା। ଆଉ ଗୁଟେ କନକେ ଯାଇକରି ଶୁଇ ପଡ଼ବା। ଟିକେ ଟାଇମ୍ ଗଲା ପରେ ଡାକୁମାନେ ଆସବେ ଆଉ ପଚରାବେ ବୁଢ଼ୀକେ, ଇଟା କିଏ ବୋଲି। ବୁଢ଼ୀଟା କହେବା ସବୁ କଥା, ରାଜାର ଚିଠି ଦେଇ ଯାଉଛେ ବୋଲି। ରାଜାର ଗୁଣ ଆଗରୁ ଜାନିଥିସନ୍ ଡାକୁମାନେ, ସେଥିର୍ ଲାଗି ସେ ଚିଠିକେ ବାହାର କରବେ ଆଉ ପଢ଼ବେ। ଦେଖବେ ଯେ ସେଥିରେ ଲେଖା ହେଇଛେ କି ପିଲାଟା ପହଞ୍ଚିବା କି ତାକେ ମାରିଦେବ ଆଉ ଫିକେଇ ଦେବ ବୋଲି। ସେ ଡାକୁମାନେ ଆଉ ଗୁଟେ ଚିଠି ଲେଖବେ ଅଲଗାଟା, ଆଉ ସେ ଚିଠି ସାଙ୍ଗେ ବଦଲେଇ ଦେବେ। ସକାଲ ହେବା କି ସେ ପିଲାଟା ବାହାରବା ଆଉ ଯାଇକରି ରାଜମହଲରେ ପହଞ୍ଚିବା। ରାନୀକେ ଚିଠିଟା ଦେବା। ରାନୀ ଚିଠି ପଢ଼ିକରି ଚମକି ପଡ଼ବେ ଆଉ ଭାବବେ, ରାଜା ନାଇଁ ଜାନଲା ଶୁନଲା ପିଲା ସାଙ୍ଗେ କେନ୍ତା କରି ନିଜର୍ ଝିକେ ବିହା କରବାର୍‌କେ କହିଛନ୍। ଫିର୍ ରାଜକୀୟ ଚିହ୍ନାଟା ଦେଖବେ କି ସତ୍ କରବେ ତାର୍ ପରେ, ଆଉ ସେ ପିଲା ସାଙ୍ଗେ ରାଜକୁମାରୀକେ ବିହା କରେଇଦେବେ। କିଛି ଦିନ ପରେ ରାଜା ଆସବେ ଆଉ ଜାନବେ ସବୁ କଥା, ଆଉ ରାନୀକେ ବହୁତ ରାଗ ହେବେ। ସେ ଟାଇମରେ ତାକର୍ ନୌକରଟେ ଡାକି ଆସବା, ରାଜା, ଆପଣଙ୍କୁ ଗୁଟେ ବାବାଟେ ଭେଟବାର୍ ଲାଗି ଆସିଛନ୍ ବୋଲି। ରାଜା ଆସବେ ଆଉ ଦେଖବେ, ବାବା କହେବେ, ଚିହ୍ନୁଛନ୍ ରାଜା ମତେ? ବେଲେ ରାଜା କହେବେ, ନାଇଁ, ଜାନି ନାଇଁ ପାରଲି। ବେଲେ ସେ ବାବା କହେବେ, ମୁଇଁ ସେ ବାବା ଏଁ, ଯିଏ ତମକୁ 18 ବରଷ ଆଗରୁ ଇ ପିଲାର ଭବିଷ୍ୟ ବତେଇଥିଲା। ରାଜାର ସବୁ କଥା ମନେ ପଡ଼ିଯିବା ଆଉ ରାଜାର ମୁଡ୍ ତଲ୍ ହେଇଯିବା। ସେ ଟାଇମରେ ବାବା କହେବେ, ଦେଖଲ ରାଜା, ତମର ଏତେ ଚେଷ୍ଟା କରଲା ପରେ ବି ତୁମେ କିଛି କରି ନାଇଁ ପାରଲ। ଯେନ୍ଟା ଯାହାର ଭାଗ୍ୟରେ ଥିସି, ସେଟା ଯେନ୍ତା କରି ହଉ ତାହାକେ ମିଲି ଯାଏସି। ରାଜା ନିଜର ଭୁଲଟା ବୁଝି ପାରବେ ଆଉ ସେ ପିଲାକେ ରାଜା ବନେଇଦେବେ ଆଉ ସଭେ ଖୁସି ଖୁସି ରହେବେ। ଆପଣମାନଙ୍କୁ ମୋର୍ ଗପଟା କେନ୍ତା ଲାଗଲା, କମେଣ୍ଟରେ ସିଓର ବତାବେ। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍‌ଟେ କରିଦେବେ, ସେୟାର କରବେ ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ତ ଫିର୍ ଭେଟମା ଗୁଟେ ନୂଆ ଗପ ସାଙ୍ଗେ, ସେତେବେଲେ ତକ୍ ଲାଗି ଟେକ୍ କେୟାର, ବାଏ ବାଏ।